ମୁଡ଼ିଆ ଗୁଟେ ମାନି ଯେ ଆଶୀର୍ବାଦଟେ ପାଏନି ହୋ, ସୋଚ୍ ମାରିମି କେଁ ମୁଡ଼ିଆ ହେଁ। ମୋର୍ ମା ଇନ ସବୁ ରେଡି କରିକରି ରଖିଛେ ବେଲେ ମୋର୍ ମାମା ଉତରେଇ ହେବାର୍ ଲାଗି ଆସ୍ଲେ ଆର୍ ବସିଦେଲେ ଆର୍ ମନେ ମନେ ଉସତ୍ ହେଇଯାଉଥିବେ ପଇସା ପାଏମି ନା ବୋଲି। ଦେଖନୁ କେତେ ଖୁସ୍ ହେଇଯାଉଛନ୍ ଯେ ପଇସା ପାଏମି ନା ବୋଲଛନ୍। ତାର୍ ପରେ ଏଟା ଉତରେଇ ଉତରା ଦେଲା ମୋର୍ ମା, ମୋର୍ ଅଞ୍ଜମା ବି ଉତରେଇ ଦେଲା। ଉତରେଇ ଦେଲା ଆଉ କିନି ତାପରେ ପଇସା ପତର୍ ଦେଇଦେଲା। ମୋର୍ ମାସି ବି ଏଟା ଟିକା ଲଗେଇଦେଲା, ମୁଡ଼ିଆଟେ ମାରିଦେଲା। ଆରୁ ଫେର୍ ଘାଏ ନିକେ ମୋର୍ ମାସି ବି ଏଟା ପଇସା ମାଗ୍ଲା ଆଉ ଦେଇଦେଲା। ତାପରେ କିନି ମୋର୍ ମା କିନି ଚିଙ୍ଗ୍‌ରି ଲାଗି ପୋଜନ୍ତିଆ କରିଥିଲା ବେଲେ କିନି ଫେର୍ ମୋର୍ ମା ଫେର୍ ଉତରେଇ ଦେଲା। ଆଉ ଏଇଟା ବାନ୍ଧି ବୁନ୍ଧା ଦେଲା ଆଉ ମିଠା ଟିକେ ଖୁଏଇ ଦେଲା ଯେ କିନି ପୁରା ସେ ଲେମ୍ବୁ ଟିକେ ଚଟି ଦେଲା, ଏନ୍ତା ମୁହଁ ଆମିଲ୍ ଆମିଲ୍ କରିଦେଲା। ମୁଇଁ ବି ମୋର୍ ଦାଦାକେ ବାନ୍ଧି ଦେନି, ମିଠା ଟିକେ ଖୁଏଇ ଦେନି। ଦେଖ, ଆଉ ମୁଡ଼ିଆଟେ ମାରିନି ଯେ କାଣା ଗୁଟେ ତ ଆଶୀର୍ବାଦଟେ ଦେଲା ଯେ କିଏ ଜାନିଛେ ବୁଆ। ତାପରେ ଏଇଟା ମୁଇଁ ଭୁଜା ମିକ୍ସଚର୍ ଖୁରେ ଖାଇ ଦେଇଥିଲି ନ, ସିଙ୍ଗଡ଼ା ଆଲୁଚପ୍ ଆନବାର୍ ତକ୍ ନି ଅଟକି ପାରି। ଆଉ ଫିର୍ ଇଆଡ଼େ ଚାହା ବନେଇ କରି ଆନିଥିଲା ମୋର୍ ଅଞ୍ଜମା ଯେ, ଆଉ ଝୋଲ୍ ଝୁଲା ନୁ ସବୁ, ସିଙ୍ଗଡ଼ା ଆଲୁଚପ୍ ନୁ ସବୁ ଖାଇଦେନୁ। ବିରି ବରା ଥିଲା ଏଇଟା। ମୋର୍ ମାସି କେନ୍ତା ଖାଉଛେ ଦେଖ ନୁ, ଖୁରି ନୁ ଆନି କରି ପୁରା। ମତେ ଯେ କିଛି ନି ମିଲା, ଚାହା କାଏଁ ଥି ଆନିଛେଁ ଦେଖ। ଝୋଲ୍ ଗିନା ଲଗେ ପିଇଦେଲା ରେ ବୁଆ। ଆରୁ କିନି ମୁଇଁ ହେଲେ କେନ୍ତା ଖାଉଛେଁ ଦେଖ, କେନ୍ତା ବସିଛେଁ, 10 ଦିନ୍ ହେଲା ନି ଖାଇବାର୍ ଏନ୍ତା। ଏତ୍କି ଖାଇକରି ବି ମନ୍ ଶାନ୍ତି ନି ହେଲା ଯେ କିନି ମୋର୍ ମାଉସୀ ଇଆଡ଼େ ନଡ଼ିଆ ଫଟଉଥିଲା ବେଲେ କିନି ସେ ନଡ଼ିଆ ଫାଲେ ବି ଆନ୍ନି ଆର୍ କୋଚୋ କାଚୋ ଖାଇଦେନି। ସତେ ନ, କାଁ କରବ, ଉପାସ୍ କରିଥିନି କିନି ହେଥିର୍ ଲାଗି। ତ ଇଆଡ଼େ ମୋର୍ ମାଇଁ ମାନେ ଭିଡ଼ିଓ କଲ୍ କରିଥିଲେ ଆଉ ଏଇଟା ଜୁହାର୍ ମୁଡ଼ିଆ ହଉଥିଲେ। ଆଉ ଇଆଡ଼େ ଆମର୍ ଚିଙ୍ଗ୍‌ରି, ଆମର୍ ଅଞ୍ଜମା ମୋବାଇଲ୍ ଦେଖୁଥିଲେ। ତାପରେ ମୋର୍ ପାର୍ସଲ୍‌ଟେ ଆଇଲା ବେଲେ ରିସିଭ୍ କଲି, ଆଉ ଟିକେ ଆମର୍ କୁନାଲ୍ ସାଙ୍ଗେ ଟିକେ କଥା ଲାଗିନି। ବ୍ଲଗ୍‌ରେ ଆସୁଛୁ ରେ ବାବୁ ବଇନି ଯେ ହାଏ ଟିକେ କରିଦେଲା। ଆଉ ତାପରେ ଇଆଡ଼େ ମୋର୍ ମା, ମୋର୍ ମାଉସୀ ତ କିନି ଫେର୍ ବାସି ଭାତ୍ ଖାଇ ବସ୍ଲେ ହେତ୍କି ଖାଇଲା ପରେ ବି। ଆଉ ଇଆଡ଼େ ଯେ ମୋର୍ ଦିଦି କିନି ଶାଗ୍ ବାଛୁଥିଲେ ବେଲେ ଆମର୍ ଚିଙ୍ଗ୍‌ରି ପୁରା ଫଟୋସୁଟ୍ ଏନ୍ତା ବଇଥିଲା ପୁରା ଦେଖ। ଆଉ ଟିକେ ଲାଳ ଗାଲ ଟିକେ ହେଇଦେନୁ। ଆଉ ଏତ୍କିରେ ଆମର୍ ଭିଡ଼ିଓକେ ଏଣ୍ଡ କରୁଛୁଁ। ବାଏ।